ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତମେମାନେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ବି ଭଲ୍ ଥିବ। ଆଉ ଆଏଜ୍ ଦେବସ୍ନାନ ପୂର୍ଣ୍ଣିମା, ଆପଣମାନକେ ସମସ୍ତଙ୍କେ ହ୍ୟାପି ଦେବସ୍ନାନ ପୂର୍ଣ୍ଣିମା, ଅନେକ ଅନେକ ଶୁଭେଚ୍ଛା। ଆଉ ମୁଇଁ ଏଇଟା ମୋର୍ ସାଙ୍ଗ ବାହାରି ଗଲୁଁ ସାମାନ ଆନି ଯିବାର୍ ଲାଗି ଦୁକାନ ଲାଗି, ତାଙ୍କର୍ କିରାନା ଦୁକାନ ହେ। ହେଥିର୍ଲାଗି ମାନେ କିଛି ବିସ୍କୁଟ୍ ଫିସ୍କୁଟ୍ ଇହାଁ ତିହାଁ, ମାନେ ଛୋଟ୍ ଦୁକାନ ହେ, ବେଶୀ ବଡ଼ ନି ବେଲେ ସାମାନ ଆନି ଯିବାର୍ ଲାଗି ବାହାରି ଗଲୁଁ ତାପନେ ଆଉ ମୁଇଁ। ଇଟା ବାଟେ ଯିବାର୍ ବେଲେ ଜଙ୍ଗଲ ରାସ୍ତା ପଡ଼୍ସି, ମୁଇଁ କିଛି କ୍ଲିପ୍ ନେଇଯାଇଛେଁ। ମସ୍ତ ଶାଗୁଆ ଶାଗୁଆ ଦିଶୁଛେ ଗଛ୍ ଗରା ବେଲେ, ହେଥିର୍ଲାଗି ତାପନେ ଆଉ ମୁଇଁ ଯାଉଥିନୁ ସ୍କୁଟି ଥି, ଦେଖି ପାରୁଥିବ। ପବନ ହେଲେ ମାରୁଥିଲା, ବଜି ଯାଇଥିଲାନ 10, ହଁ, 10 ବଜି ଯାଇଥିଲାନ। ଏଟା ଯାଉଥିନୁ, ପୁରା ମସ୍ତ ଦିଖୁଛେ, ପୁରା ଶାଗୁଆ ଶାଗୁଆ। ଜଙ୍ଗଲ ରାସ୍ତା ଦେଇକିରା ଯାଇକେ ଲାଗ୍ସି। ଆମର୍ ଗାଁନୁ ତାର୍ ପାଖର୍ ଗାଁ ଗୁଟେ, ଯେନ୍କି ହେନେ ବଡ଼୍ ବଡ଼୍ ଦୁକାନ୍ ଅଛେ, ହେନେ ସାମାନ ସୁମନି ଗରା ମିଲ୍ସି ଖୁବ୍, ହେନ୍ତା ବଡ଼୍ ବଡ଼୍ ଦୁକାନ୍ ଅଛେ ବେଲେ ହେନୁ ସାମାନ ଆନିକିରା ଏଗୁରା ଗାଁ ଗରାଥି ଦୁକାନ୍ ଗରାଥି ବିକ୍ସନ୍। ଏଟା ଯାଉଥିନୁ ତାପନେ ଆଉ ମୁଇଁ। ଏଟା ମୁଇଁ ଟିକେ ନିଚକେ ମୁକେ ଟିକେ ଦେଖେଇ ହେଇଯାଉଛେ, ଦେଖୁଛ। ଏଟା ଆମେ ହେଇ ଗାଁ ପାଖାପାଖି ଗଲୁନ, ପହଞ୍ଚି ଗଲୁନ, ମାନେ ଜଙ୍ଗଲ ରାସ୍ତା ପାର୍ ହେଲୁ, ଆଉ ଟିକେ ମେନ୍ ରାସ୍ତା ପଡ଼୍ସି, ହମରି ଗଲୁନ। ହେଟା ମେନ୍ ରାସ୍ତା ଥି ଅଛି ନା ହେ ଗାଁଟା। ମେନ୍ ରାସ୍ତା ଥି ଟିକେ ଟିକେ ଲୋକେ ଢୁକଲା ଗରା ଆସ୍ଲାନ। ଇଟା ସେ ଦୁକାନ୍କେ ପଲେଇ ଆସ୍ଲୁ। ଇ ମେନ୍ ରାସ୍ତାନୁ ଟିକେ ହେଇ ଦେଖାଲି ତମକେ ମାନକେ, ହେ ରାସ୍ତା ଟିକେ ଢୁକିକେ ଲାଗ୍ସି। ହେ ଯେନ୍ ଦୁକାନ୍ନୁ ତାପନେ ସାମାନ ନେସନ୍, ହେ ଦୁକାନେ ଆସ୍ଲୁ, ଅଟ୍କଲୁ। ତାପନେ ଯାଇଛେ ହେଟା ଲିଷ୍ଟକେ ଦେବାର୍ ଲାଗି। ମୁଇଁ ଏଠି ଗାଡ଼ି ନେ ଠିଆ ହେଇଛେଁ, ଟିକେ ଦେଖେଇ ହେଇଯାଉଛେ ନିଜକେ। ତାପନେ ଯାଇଛେ ହେନେ ଲିଷ୍ଟ ଦେଇ କାଜେ। ଦେଲା ତାନୁ କି ଇଟା ସାମାନ ଗୁରା ସବୁ ବହରେଇ ଦେଲେ, ଯେତ୍କି ଯେତ୍କି କହିଥିଲା ତାପନେ। ଇଟା ହେଇ ମାନେ କହୁଥିଲେ, ଦୁକାନର ଯିଏ ମାଲିକ୍ ଆହାଁ ମାନେ ଲିଷ୍ଟକେ ପଢୁଥିଲେ। ଇଟା ମୁଇଁ ଗନି ଗନି ନଡ଼ିଆକେ ଭରି ପକାଲି, ଦେଖୁଛ ତ। ଏଟା ଭର୍ କହିକିରା କହେଲା ବେଲେ ଭରଲି, ହେନ୍ତା ବି ନି ଭାବି ଦିଅ। ଏଟା ତାପନେ କହୁଛେ କି କାହାକେ ଦେଖୁଛୁ କହୁଛେ। ଆଉ ଫିର୍ କହୁଛେ କି କାଁ କରି ବନଉଛୁ କହିକିରା କହୁଛେ। ଏଟା ଆମେ ବସ୍ତା ଗୁରା ଉଠେଇ ଆନଲୁ, ଫିର୍ ଗାଡ଼ି ଥି ଲଦଲୁ, ଆଉ ଫିର୍ ଏଟା ଆମେ ବାହାରଲୁ ଘର୍ ଯିବାର୍ ଲାଗି। ମାନେ ଏଟା ମୁଇଁ ଏଖେନ୍ ଶୁଇ ଶୁଆ ଉଠଲି, ମୁହଁ ମୁହାଁ ଧୁଇଲି, 5 ବଜି ଗଲାନ। ଆଏଜ୍ ଆଏ ଦେବସ୍ନାନ, ମାନେ ଜଗନ୍ନାଥ ମହାପ୍ରଭୁ ଗୋଧଉଛନ୍, ସବୁ ନେ ଗୋଧଉଛନ୍, ବାକି ସବୁ ଅଲଗା ଅଲଗା ନେ, ମାନେ ଅଲଗା ଅଲଗା ଟାଇମ୍ ଥି। କେନେ ସକାଲେ ହେନ୍ତା ଗଧାସନ୍, ହମନେ ଏଖେନ୍ ଗଧା ହଉଛନ୍। ଏଖେନ୍ 5 ବଜଲାନ। ଏଖେନ୍ ମୁଇଁ ଟିକେ ଦେଖିକି ଯିବି, ଭିଡ଼ିଓ ଥି କଣ୍ଟିନ୍ୟୁ ବନି ତ ତମକେ ମାନକେ ବି ଦେଖାବି ଯେତ୍କି ହେବା। ଆଉ ମୋର୍ ତ ଶୁଇକରା ଉଠିଛେଁ, ପୁରା ସର୍ ସର୍ ହେଇଯାଉଛେ, ଭଲ୍ ନି ଲାଗ୍ବାର୍ ଟିକେ ଯେ। ଭିଡ଼ିଓ ଥି କଣ୍ଟିନ୍ୟୁ ଚଲ ବନି, ଦେଖ ତ ତମକେ ମାନକେ ଯାଇକି। ଏଟା ଫିର୍ ମୁଇଁ ପଲେଇ ଗଲି ଦେଖିକି ଯିବାର୍ ଲାଗି। ଗଲି, ଦେଖଲି କି ସେନେ ଭାଗବତ ଲେଖେ ଟିକେ, ମାନେ ଭଗବାନର ନାଁ ଥି, ଜଗନ୍ନାଥ ଭଗବାନର ଗାନା ଗାଉଥିଲେ, ବଜଉଥିଲେ। ଏନ୍ତା ସବୁ ଦେଖି ଶୁନି ଭଲ୍ ଲାଗ୍ସି, ମନଟା ମସ୍ତ ଶାନ୍ତି ସୁକୁନ୍ ଲାଗ୍ସି। ବେଶୀ ଭିଡ଼୍ ନି ହେଇଥିଲେ, ଲୋକମାନେ ବେଶୀ ନି ଆସିଥିଲେ ନ। ମୁଇଁ ଫାଷ୍ଟ ନ ପଲେଇ ଯାଇଥିଲି। ଫିର୍ ଏଟା ମହାପ୍ରଭୁକେ ଆଲତି କରିଦେଲେ, ଆଲତି କରିଥିଲେ। ମାନେ ହେନା ସଭେ କେତେ ବି ଭିତରେ ରହେବେ ବେଲେ ଅଧା ବାହାରେ ଥିଲେ, ଯିଏ ଯେନ୍ତା ଯେନୁ ଦେଖି ପାରଲା ଦେଖୁଥିଲେ। ମୁଇଁ ଟିକେ ଆଗଦି ପଲେଇ ଯିସି, ଆଲତି କରିଥିଲେ ଭିଡ଼ିଓ କରବାର୍ ଲାଗି। ଆଗଦି ଟିକେ ପଲେଇ ଗଲି, ସମୟ ଲାଗି ଖାସ୍। ଏନ୍ତା ଆମର୍ ଗାଁ କରସନ୍। ମହାପ୍ରଭୁକେ ଦେଖ, ଦେଖି ପାରୁଛ। ଫିର୍ ଏଟା ମହାପ୍ରଭୁକେ ଏଖେନ୍ ଗଧାମେ, ଆଲତି କରି ସାରଲେ, ଏଖେନ୍ ଗଧାବେ ମହାପ୍ରଭୁକେ। କେତେ କେତେ, ମାନେ ମୁଇଁ ତ ନି ଜାନି, 108 ଥର ଲେଖା ଗଧାସନ୍ କି କେତେ କେତେ ଯେ। ନି ଭି ଗନି। ଗଧୁଥିଲେ ସେ ତାଙ୍କର୍ ମାନେ ମନ୍ତ୍ର ପଢ଼ି ପୁରା। ଓଁ ଶ୍ରୀମଦ୍ଭଗବତେ ବାସୁଦେବାୟ ଜଗନ୍ନାଥ ଦେବାୟ ପ୍ରୀତ୍ୟର୍ଥେ। ଆମର୍ ଗାଁରେ କେନ୍ତା କରସନ୍। ଓଁ ଶ୍ରୀମଦ୍ଭଗବତେ ବାସୁଦେବାୟ ଜଗନ୍ନାଥ ଦେବାୟ ପ୍ରୀତ୍ୟର୍ଥେ ସ୍ନାନଂ ସମର୍ପୟାମି। ମନ୍ଦାକିନୀନଦ୍ୟାର୍କବାରି ସର୍ବପାପହରଂ ଶୁଭମ୍। ତୈଳଂ ତର୍ପିତଂ ଦେବଂ ସ୍ନାନଦପ୍ରତି। ଫିର୍ ମହାପ୍ରଭୁ ଗଧେଇ ସାରିଦେଲେ, ତାରପରେ ହେ ପାଏନ୍, ପାଦୁକା ପାଏନ୍ କହେସନ୍ କି କାଁ କହେସନ୍, ମୁଇଁ ତ ଏତେ ସବୁ ନି ଜାନି। ହେ ପାଏନ୍ ଦଉଥିଲେ ସବକେ ଟିକେ ଟିକେ, ମାନେ ପିଇକିରା ମୁଡ଼େଇ କରିକା, ଆଉ ଘରେ ବି କେ କେ ଝିଟି କାଜର୍ ବି ନଉଥିଲେ। ସଭେ ଲେଖେ ହେନେ ଛିନି ଛିନି ନଉଥିଲେ। ମତେ ବି ଟିକେ ମୋର୍ ମା ଦେଲା, ଧର୍ ଟିକେ ପିଇ ପକା କହେଲା। ଫିର୍ ଏଖେନ୍ ପ୍ରସାଦ ଦେଲେ। ମୁଇଁ ବି ପଲେଇ ଯିସି ପ୍ରସାଦ ଛିନବା ଲାଗି, ଦେଖ। ଫିର୍ ମୁଇଁ ବି ପଲେଇ ଗଲି ପ୍ରସାଦ ଛିନବା ଲାଗି। ଫିର୍ ପ୍ରସାଦ ଖାଇ ଖୁଆ ଆମେ ପଲେଇ ଯିସୁଁ ଘର୍। ଭିଡିଓଟା ଏତେ ଥିଲା। ଭିଡିଓ ଯଦି ତୁମକୁ ମାନକୁ ଭଲ୍ ଲାଗବା ତ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ। ରହୁଛେଁ, ବାଏ।